ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର, ପହେଲା ମୁଖିଆ ଖବର। ଦକ୍ଷତା ବିକାଶକେ ବଢ଼ାବାରଟା ମାନବ ସମ୍ବଲ ଥି ଗୁଟେ ନିବେଶ ଆଏ, କହେଲେ ରାଷ୍ଟ୍ରପତି। ବ୍ଲାକ୍ ସ୍ୱାନ୍ ସମ୍ମିଳନୀ 2026 ଥି ହେଲେ ସାମିଲ। ଛାତ୍ରଛାତ୍ରୀମାନେ ନିଜର ପାଠ ପଢ଼ବାର ତରିକା ଉପରେ ବିଶ୍ୱାସ ରଖିକରି ତୟାରୀ କରବାରକେ ପରାମର୍ଶ ଦେଲେ ପ୍ରଧାନମନ୍ତ୍ରୀ। ପରୀକ୍ଷା ପେ ଚର୍ଚ୍ଚାର 9 ନମ୍ବର ସଂସ୍କରଣ ଥି ଛାତ୍ରଛାତ୍ରୀମାନଙ୍କର ସଙ୍ଗେ କଲେ ବିଚାର ବିନିମୟ। ଛାତ୍ରଛାତ୍ରୀମାନଙ୍କର ସାଙ୍ଗେ ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମ ଦେଖଲେ ରାଜ୍ୟପାଲ ଆର୍ ମୁଖ୍ୟମନ୍ତ୍ରୀ। ଆଉର୍ ବେବହାର ନାଇଁ ହଉଥିବାର ସରକାରୀ ଘରକେ ବାସହୀନ ଲୋକକୁ ଭଡ଼ା ଥି ଯୁଗେଇ ଦେବେ ସରକାର। ଏଥର ପୂରା ଖବର। ଦକ୍ଷତା ବିକାଶକେ ଆଗକେ ବଢ଼ାବାର, ବିଶ୍ୱ ସ୍ତରର ଦକ୍ଷତା କେନ୍ଦ୍ର ଥାପନା କରବାର ଆଉ ନୂଆ ସୃଜନ କ୍ଷମତା ବଢ଼ାବାରଟା ମାନବ ସମ୍ବଲ ଥି ଗୁଟେ ନିବେଶ ଆଏ ବୋଲି ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ କହିଛନ୍। ଭୁବନେଶ୍ୱରନ ଚାଲିଥିବାର ବ୍ଲାକ୍ ସ୍ୱାନ୍ ସମ୍ମିଳନୀ ଥି ଉଦ୍ବୋଧନ ଦେଇକରି ରାଷ୍ଟ୍ରପତି ଶ୍ରୀମତୀ ମୁର୍ମୁ କହିଛନ୍, ଭାରତର ଫିନଟେକ୍ କାହାନୀକେ ଖାଲି ପ୍ରଯୁକ୍ତିର କାହାନୀ ଭାବେ ନାଇଁ ଦେଖିକରି ଲିଙ୍ଗଗତ ନ୍ୟାୟ ଭାବେ ଭିଲ୍ ଦେଖାଯିବା। କୃତ୍ରିମ ବୁଦ୍ଧିମତ୍ତା ଇହାଦେ ଆମର ଅର୍ଥନୀତି ଆଉ ସମାଜକେ ଜବର ରୂପାନ୍ତରଣ କରୁଛେ ବୋଲି ରାଷ୍ଟ୍ରପତି ଶ୍ରୀମତୀ ମୁର୍ମୁ କହିଛନ୍। ସମ୍ମିଳନୀ ଥି ରାଜ୍ୟପାଲ ଡକ୍ଟର ହରିବାବୁ କମ୍ଭମପାଟି, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା, ସୂଚନା ଆଉ ପ୍ରଯୁକ୍ତି ବିଦ୍ୟା ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ, ଉଚ୍ଚ ଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ପ୍ରମୁଖ ଉପସ୍ଥିତ ଥିଲେ। ଆଏଜ୍ ସକାଲ ବେଲା ରାଷ୍ଟ୍ରପତି ସିମିଲିପାଲନ ଆଦିବାସୀ ମହିଳା ଆଉ ଯୁବଗୋଷ୍ଠୀଙ୍କର ସଙ୍ଗେ ଭାବ ବିନିମୟ କରିକରି ଶିକ୍ଷାର ଗୁରୁତ୍ୱ ବୁଝାବାର ସହିତେ ଦେଶର ବିକାଶ ଯାତ୍ରା ଥି ସକ୍ରିୟ ଭାଗିଦାର ହେବାରକେ ପରାମର୍ଶ ଦେଇଥିଲେ। ଛାତ୍ରଛାତ୍ରୀମାନେ ନିଜର ପାଠ ପଢ଼ବାର ତରିକା ଉପରେ ବିଶ୍ୱାସ ରଖିକରି ସେ ହିସାବେ ପରୀକ୍ଷା ଲାଗି ତୟାରୀ କରବାର ଦରକାର ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ନୂଆଦିଲ୍ଲୀର 7 ଲୋକକଲ୍ୟାଣ ମାର୍ଗ ଠାନେ ଥିବା ନିଜର ସରକାରୀ ବାସଭବନନ ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମର 9 ନମ୍ବର ସଂସ୍କରଣ ଥି ଆଏଜ୍ ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ଦେଶର ଭିନ୍ ଭିନ୍ ଜାଗାର ଛାତ୍ରଛାତ୍ରୀମାନଙ୍କର ସଙ୍ଗେ ବିଚାର ବିନିମୟ କରିକରି କହିଛନ୍, ଜୀବନକେ ଉତ୍କର୍ଷ ଆଉ ପରିପୂର୍ଣ୍ଣ କରବାର ଥି ଶିକ୍ଷା ଗୁଟେ ବରକସ ମାଧ୍ୟମ। ପରୀକ୍ଷା ଖାଲି ନିଜକେ ପରୀକ୍ଷା କରବାରଟା ଗୁଟେ ମାଧ୍ୟମ ନୁହେଁସେ, ଜୀବନକେ ଗୁଟେ ରୂପ ଦେବାର ମାଧ୍ୟମ ଭିଲ୍ ଆଏ। ପରୀକ୍ଷାକେ ଜୀବନର ଗୁଟେ ଗୁରୁତ୍ୱପୂର୍ଣ୍ଣ ଅଂଶ ଭାବେ ଛାତ୍ରଛାତ୍ରୀମାନେ ଗ୍ରହଣ କରବାର ଉଚିତ। ସଫଳତା ଲାଗି ଜୀବନ ଆଉ ବୃତ୍ତିଗତ କୌଶଲର ଆବଶ୍ୟକତା ରହିଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। हम जिंदगी परीक्षा के लिए नहीं है, हमारे जीवन को बनाने के लिए शिक्षा एक माध्यम है। और हम शिक्षा सही करते हैं, गलत करते हैं, तो बार बार हम अपनी एग्जाम करते हैं। तो ये जो एग्जाम है, वो हमें अपने आप को एग्जामिन करने के लिए एग्जाम है। अल्टीमेट गोल एग्जाम के नंबर नहीं हो सकता है। अल्टीमेट गोल संपूर्ण जीवन के विकास का होना चाहिए। ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ଇ ଅବସରେ ଫି ଛାତ୍ରଛାତ୍ରୀଙ୍କର ପାଠପଢ଼ାର ଗତିକେ ନେଇକରି ଶିକ୍ଷକ ଶିକ୍ଷୟିତ୍ରୀମାନେ ସମ୍ବେଦନଶୀଳ ହେବାରକେ ପରାମର୍ଶ ଦେଇଛନ୍। ପ୍ରଧାନମନ୍ତ୍ରୀ କହିଛନ୍, ଶିକ୍ଷା ଓ ଦକ୍ଷତା ପରସ୍ପର ପରିପୂରକ ଆନ୍। ଶିକ୍ଷା ଗୁଟେ ବିଷୟ ଥି ଜ୍ଞାନ ଦେଇ ପାରବା, ମାତରକ ଦକ୍ଷ ହେବାରକେ ହେଲେ ବାରମ୍ବାର ଅଭ୍ୟାସ କରବାରକେ ପଡ଼ବା ବୋଲି ପ୍ରଧାନମନ୍ତ୍ରୀ କହିଛନ୍। ରାଜ୍ୟପାଲ ଡକ୍ଟର ହରିବାବୁ କମ୍ଭମପାଟି ଆଏଜ୍ ଲୋକଭବନ ପରିସରନ ଛାତ୍ରଛାତ୍ରୀମାନଙ୍କର ସଙ୍ଗେ ପ୍ରଧାନମନ୍ତ୍ରୀଙ୍କର ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମ ଦେଖିଛନ୍। କାର୍ଯ୍ୟକ୍ରମ ଥି ଭିନ୍ ଭିନ୍ ବିଦ୍ୟାଲୟର 45 ଜନ୍ ଛାତ୍ରଛାତ୍ରୀ ସାମିଲ ଥିଲେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭିଲ୍ ଭୁବନେଶ୍ୱର ୟୁନିଟ୍ 1 ସରକାରୀ ଉଚ୍ଚ ବିଦ୍ୟାଲୟ ପରିସରନ ଛାତ୍ରଛାତ୍ରୀମାନଙ୍କର ସଙ୍ଗେ ପ୍ରଧାନମନ୍ତ୍ରୀଙ୍କର ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମର ସିଧା ପ୍ରସାରଣ ଦେଖିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଛାତ୍ରଛାତ୍ରୀମାନଙ୍କର ସାଙ୍ଗେ ଭାବ ବିନିମୟ କରିକରି ଚାପମୁକ୍ତ ହେଇକରି ଧୈର୍ଯ୍ୟର ସହିତେ ପାଠ ପଢ଼ବାରକେ ପରାମର୍ଶ ଦେଇଛନ୍। ପାଠ ପଢ଼ବାର୍ ଲାଗି ଆରାମଦାୟକ ପରିବେଶ ବଦଲା ପରିବେଶକେ ପାଠପଢ଼ା ହିସାବେ ଆରାମଦାୟକ ବନାବାରକେ ମୁଖ୍ୟମନ୍ତ୍ରୀ ଆହ୍ୱାନ ଦେଇଛନ୍। ପରୀକ୍ଷାର ଫଲାଫଲ ଥି ଜୀବନର ସଫଳତା ନାଇଁ ଥାଏ, ଜ୍ଞାନ ଅର୍ଜନ କରବାର ବାଟ ହିଁ ଠିକ୍ ବାଟ ଆଏ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ମହାପୁରୁଷମାନଙ୍କର ଆତ୍ମଜୀବନୀ ପଢ଼ିବା ଆବଶ୍ୟକ, ଏ କଥା ଗୋଟେ ମାନନୀୟ ମୋଦିଜୀ କହୁଥିଲେ। ରାଜା ମହାରାଜା ଅନେକ ଅତୀତରେ ଆମର ଥିଲେ, ସେମାନଙ୍କର ବାୟୋଗ୍ରାଫି, ସେମାନଙ୍କର ଆତ୍ମଜୀବନୀ ନିଶ୍ଚିତ ଭାବରେ ପଢ଼ିବା ଉଚିତ। ସ୍ୱାମୀ ବିବେକାନନ୍ଦଙ୍କର, ଶ୍ରୀ ଅରବିନ୍ଦଙ୍କର, ମହାତ୍ମା ଗାନ୍ଧୀଙ୍କର, ସୁଭାଷ ଚନ୍ଦ୍ର ବୋଷଙ୍କର, ମଧୁସୂଦନ ଦାସଙ୍କର, ଗୋପବନ୍ଧୁ ଦାସଙ୍କର, ସେମାନଙ୍କର ବାୟୋଗ୍ରାଫି ପଢ଼ିଲେ ଅନେକ ପ୍ରେରଣା, ଅନେକ ଜ୍ଞାନ ଆମେ ଆହରଣ କରିପାରିବା। କାର୍ଯ୍ୟକ୍ରମ ଥି ବିଦ୍ୟାଲୟ ଆଉ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ, ଓସେପା ପ୍ରକଳ୍ପ ନିର୍ଦ୍ଦେଶକ ଅନନ୍ୟା ଦାସ ପ୍ରମୁଖ ଉପସ୍ଥିତ ଥିଲେ। ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମ ଛାତ୍ରଛାତ୍ରୀମାନଙ୍କର ଲାଗି ସର୍ବଶ୍ରେଷ୍ଠ ମାର୍ଗଦର୍ଶକ ସାଜିଛେ ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ନୂଆଦିଲ୍ଲୀନ କାର୍ଯ୍ୟକ୍ରମର ପ୍ରସାରଣ ଦେଖବାର୍ ଉତରୁ ଶ୍ରୀ ପ୍ରଧାନ କହିଛନ୍, ଦେଶର କୋଟି କୋଟି ବିଦ୍ୟାର୍ଥୀଙ୍କୁ ଇ କାର୍ଯ୍ୟକ୍ରମ ନୂଆ ରାସ୍ତା ଦେଖଉଛେ। ପ୍ରଧାନମନ୍ତ୍ରୀଙ୍କର ଛୋଟ୍ ଛୋଟ୍ ବାର୍ତ୍ତା ଆଉ ସରଲ ଉଦାହରଣ ଛାତ୍ରଛାତ୍ରୀଙ୍କର ମନ ଭିତରୁ ଡର ଦୂର କରବାର୍ ସହିତେ ଆତ୍ମବିଶ୍ୱାସ ବଢ଼ଉଛେ ବୋଲି କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍। ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମ ଦେଖବାର୍ ଲାଗି ସାରା ରାଇଜେ ଆଏଜ୍ ଛାତ୍ରଛାତ୍ରୀମାନଙ୍କର ଲାଗି ଭିନ୍ ଭିନ୍ ବ୍ୟବସ୍ଥା କରାଯାଇଥିଲା। ବଲାଙ୍ଗୀର ଜିଲ୍ଲା ପଥରଚେପା ଓଡ଼ିଶା ଆଦର୍ଶ ବିଦ୍ୟାଲୟ ପରିସରନ 6 ନୁ 12 ଶ୍ରେଣୀର 630ନୁ ଏତକା ଛାତ୍ରଛାତ୍ରୀ ଉପସ୍ଥିତ ରହିକରି କାର୍ଯ୍ୟକ୍ରମର ପ୍ରସାରଣ ଦେଖିଥିଲେ। କଳାହାଣ୍ଡି ଜିଲ୍ଲା ଭବାନୀପାଟଣା ପିଏମ୍ ଶ୍ରୀ କେନ୍ଦ୍ରୀୟ ବିଦ୍ୟାଳୟ ପରିସରନ ଛାତ୍ରଛାତ୍ରୀ, ଶିକ୍ଷକ, ଶିକ୍ଷୟିତ୍ରୀମାନେ ମିଶିକରି କାର୍ଯ୍ୟକ୍ରମର ପ୍ରସାରଣ ଦେଖିଥିଲେ। ଛାତ୍ର ଜୀବନ ଥି ପରୀକ୍ଷା ଦେବାର ବେଲେ ପ୍ରଧାନମନ୍ତ୍ରୀଙ୍କର ପରାମର୍ଶ ବହୁତ ପ୍ରଭାବିତ କରବା ବୋଲି ଛାତ୍ରଛାତ୍ରୀମାନେ ଇ ଅବସରେ କହିଛନ୍। ବୌଦ୍ଧ କେନ୍ଦ୍ରୀୟ ବିଦ୍ୟାଳୟ ଆଉ ନବୋଦୟ ବିଦ୍ୟାଳୟ ପରିସରନ ଛାତ୍ରଛାତ୍ରୀମାନେ କାର୍ଯ୍ୟକ୍ରମ ଦେଖିଛନ୍। ନୂଆପଡ଼ା ଜିଲ୍ଲା ଖଡ଼ିଆଲ କେନ୍ଦ୍ରୀୟ ବିଦ୍ୟାଳୟ ପରିସରନ ଭିଲ୍ ଛାତ୍ରଛାତ୍ରୀମାନେ ମିଶିକରି କାର୍ଯ୍ୟକ୍ରମ ଦେଖିଛନ୍। କାର୍ଯ୍ୟକ୍ରମ ଜରିଏ ପ୍ରଧାନମନ୍ତ୍ରୀ ଛାତ୍ରଛାତ୍ରୀମାନଙ୍କୁ ପରୀକ୍ଷାକେ ସହଜ ଆଉ ସରଲ କରବାର ଲାଗି ଦେଇଥିବାର ବାର୍ତ୍ତା ବନେ ଉତ୍ସାହିତ କରୁଛେ ବୋଲି ବିଦ୍ୟାଳୟର 10 ଶ୍ରେଣୀର ଛାତ୍ରୀ ଆରୁଷି ଶୁକ୍ଲା କହିଛନ୍। आज हमारे स्कूल में परीक्षा पे चर्चा, ये एक इंस्पायरिंग इवेंट ऑर्गेनाइज हुआ था। इसमें सब स्टूडेंट्स ने बढ़ चढ़कर पार्टिसिपेट किया, जिसमें हमारे प्रधानमंत्री श्री नरेंद्र कुमार मोदी जी ने हमें परीक्षा पर स्ट्रेस ना लेने के लिए, एंग्जायटी ना लेने के लिए हमें कुछ टिप्स एंड ट्रिक्स दिए, जो हमारे लिए बहुत यूज़फुल रहेंगे। वो इतने व्यस्त होते हुए भी उन्होंने हमारे लिए इतना प्रीशियस टाइम निकाला, वो हमारे लिए बहुत बड़ी बात थी। हम उनके आदर्शों पर हमेशा चलेंगे and we are always thankful for that. Subarnapur PM Shri ବିଦ୍ୟାଳୟ ପରିସରନ ଛାତ୍ରଛାତ୍ରୀ ଆଉ ଶିକ୍ଷକ ଶିକ୍ଷୟିତ୍ରୀମାନେ ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମ ଜରିଏ ପ୍ରଧାନମନ୍ତ୍ରୀଙ୍କର ପରାମର୍ଶ ଶୁନିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଷ୍ଟ୍ର ଗଠନ ଥି ଶ୍ରମିକ ଶକ୍ତି ପ୍ରମୁଖ ଭୂମିକା ନେସନ୍ ବୋଲି କେନ୍ଦ୍ର ଶ୍ରମ ଆଉ ନିୟୋଜନ ମନ୍ତ୍ରୀ ଡକ୍ଟର ମନସୁଖ ମାଣ୍ଡଭୀୟ କହିଛନ୍। ପୁରୀ ବଗଲା ଧର୍ମଶାଳା ପରିସରନ ହେଇଥିବା ଭାରତୀୟ ମଜଦୁର ସଂଘର 21 ନମ୍ବର ଜାତୀୟ ସମ୍ମିଳନୀକେ ଉଦ୍ଘାଟନ କରିକରି ଶ୍ରୀ ମାଣ୍ଡଭୀୟ କହିଛନ୍, ଇ ସମ୍ମିଳନୀ ଥି ଶ୍ରମିକ କଲ୍ୟାଣ ଲାଗି ହେବାର୍କେ ଥିବାର ବିଚାର ବିମର୍ଶ ଆଉ ନିଷ୍କର୍ଷ ଦେଶର ଶ୍ରମିକମାନଙ୍କର ବିକାଶ ଦିଗେ ସାହାଯ୍ୟ କରବା। 3 ଦିନିଆ ସମ୍ମିଳନୀ ଥି ଦେଶର 28ଟା ରାଜ୍ୟ, ଚାରଟା କେନ୍ଦ୍ରଶାସିତ ଅଞ୍ଚଳ, 42ଟା ଶିଳ୍ପ ଫେଡେରେସନର ପ୍ରତିନିଧି ଯୋଗ ଦଉଛନ୍। ଇତାର ସହିତେ ବ୍ରାଜିଲ, ମରିସସ୍, ଇଟାଲୀ, ତୁର୍କୀ, ନେପାଳର 38 ଜନ୍ ପ୍ରତିନିଧି ଭିଲ୍ ସାମିଲ ହେଇଛନ୍। ଇ ଅବସରେ ବଦଲୁଥିବା ପ୍ରଯୁକ୍ତି ବିଦ୍ୟା, ନୈତିକ ପରିସ୍ଥିତି, କର୍ମକ୍ଷେତ୍ରନ ଶ୍ରମିକ ସଂଘର ପ୍ରଭାବ ବାବଦେ ଆଲୋଚନା ଚକ୍ରର ଆୟୋଜନ କରାଯାଇଛି। ରାଏଜ୍ୟେ ବେଭାର ନାଇଁ ହେଉଥିବାର ସରକାରୀ ଘରମାନକୁ ସହରୀ ଇଲାକାର ବାସହୀନ ଲୁକ୍କୁ ଭଡ଼ା ଥି ଯୁଗେଇ ଦିଆଯିବା। କର୍ମଜୀବୀ ମହିଳାମାନକୁ ଭଡ଼ା ଘର ଦେବାର ଥି ପ୍ରାଥମିକତା ଦିଆଯିବା। ଇଥିର୍ ଲାଗି ଖାଲି ପଡ଼ିଥିବାର ସରକାରୀ ଘର ଠାବ୍ କରବାର୍କେ ଗୃହ ଆଉ ନଗର ଉନ୍ନୟନ ବିଭାଗ ତରଫୁ ବିଜ୍ଞପ୍ତି ବାହାରିଛେ। ପ୍ରଧାନମନ୍ତ୍ରୀ ସହରାଞ୍ଚଳ ଆବାସ ଯୋଜନା 2.0 ଅନୁସାରେ ମାର୍ଗଦର୍ଶିକା ଥି ଦୁଇଟା ମଡେଲ ଥି ଠିକ୍ ଦାମ ଥି ଭଡ଼ା ଘର ଦିଆଯିବା ବୋଲି କୁହାଯାଇଛି। ରାଜ୍ୟ ସରକାର ଚିଟ୍ଫଣ୍ଡ କ୍ଷୁଦ୍ର ଜମାକାରୀମାନକୁ ଟଙ୍କା ଫିରାବାର ସମିଆକେ ଆଏବା ମାସର 31 ତାରିଖ ତକ୍ ବଢ଼େଇଛନ୍। ଜାନୁଆରୀ 31 ତାରିଖ ଭିତରେ ସବୁ ଜମାକାରୀ ଟଙ୍କା ଫିରି ନାଇଁ ପାରିଥିବାରନୁ ସରକାର ଇ ସମିଆକେ ବଢ଼େଇଛନ୍। ତଦନ୍ତ କମିଶନ ସୁପାରିଶ କରିଥିବାର ଆଉ ଟଙ୍କା ନାଇଁ ପାଇଥିବା ଜମାକାରୀମାନେ ଇଥିର୍ ଲାଗି ଆବେଦନ କରିପାରବେ। ପଶ୍ଚିମ ଓଡ଼ିଶା ବିକାଶ ପରିଷଦର ଅଧ୍ୟକ୍ଷ ଭାବେ ଉତ୍ତରାଞ୍ଚଳ ରାଜସ୍ୱ ଆୟୁକ୍ତ ସଂଗ୍ରାମ କେଶରୀ ମହାପାତ୍ର ଆଏଜ୍ ଅତିରିକ୍ତ ଦାୟିତ୍ୱ ନେଉଛନ୍। ଉତ୍ତରାଞ୍ଚଳ ରାଜସ୍ୱ ଆୟୁକ୍ତ ଭାବେ ଯୋଗ ଦେବାର ଉତରୁ ତାଙ୍କୁ ଇ ଅତିରିକ୍ତ ଦାୟିତ୍ୱ ଦିଆଯାଇଛି। ପରିଷଦର ମୁଖ୍ୟାଳୟନ ଶ୍ରୀ ମହାପାତ୍ର ଆଏଜ୍ ଅଧ୍ୟକ୍ଷ ଦାୟିତ୍ୱ ଗ୍ରହଣ କରବାର ସହିତେ ସଭେ ମିଶିକିରି ପରିଷଦର ସାମୂହିକ ଲକ୍ଷ୍ୟ ହାସଲ ଦିଗେ କାମ କରବାର୍କେ ପରାମର୍ଶ ଦେଇଛନ୍। ରାଏଜ୍ୟେ ଆଏବା 10 ତାରିଖନୁ ଫାଇଲେରିଆ ନିରାକରଣ ଲାଗି ସାମୂହିକ ଉଷୋ ଖୁଆବାର କାର୍ଯ୍ୟକ୍ରମ ମୂଲ ହେବା। ଇ ବଛର ରାଜ୍ୟର 7,40,000 ଲୁକ୍କୁ ଫାଇଲେରିଆ ନିରୋଧୀ ଉଷୋ ଦିଆଯିବା। ବଲାଙ୍ଗୀର, ବରଗଡ଼, ଢେଙ୍କାନାଳ, ଯାଜପୁର ଆଉ ଗଞ୍ଜାମ ଜିଲ୍ଲାନ 10ନୁ 19 ତାରିଖ ତକ୍ ଇ ଅଭିଯାନ ଚାଲବା। ଇତାର ସହିତେ ଜାତୀୟ କୃମିନାଶକ ଦିବସ ଭିଲ୍ ପାଲନ କରାଯିବା। ଫାଇଲେରିଆ ନିରାକରଣ ଲାଗି ଇ ପାଞ୍ଚଟା ଜିଲ୍ଲାର ସାତଟା ବ୍ଲକ ଆଉ ସହରାଞ୍ଚଳନ ଉଷୋ ଖୁଆଯିବା। କାର୍ଯ୍ୟକ୍ରମ ଥି 2200 କର୍ମଚାରୀ ନିୟୋଜିତ ଅଛନ୍। ସେମାନେ ଘର ଘର ଯାଇକରି ଲୁକ୍କୁ ଫାଇଲେରିଆ ନିରୋଧୀ ଉଷୋ ଖୁଆବେ ବୋଲି ସ୍ୱାସ୍ଥ୍ୟ ବିଭାଗ ତରଫୁ ସୂଚନା ଦିଆଯାଇଛି। ନୂଆପଡ଼ା ଜିଲ୍ଲା ଆଇନ ସେବା ପ୍ରାଧିକରଣ ତରଫୁ ଜିଲ୍ଲାପାଳ କାର୍ଯ୍ୟାଳୟ ପରିସରନ ଆଇନ ସଚେତନତା ଶିବିର ହେଇଯାଇଛି। ଇ ଅବସରେ ଅତିଥିମାନେ କର୍ମକ୍ଷେତ୍ରନ ମହିଳାମାନଙ୍କର ବିରୋଧନ ହେଉଥିବାର ଯୌନ ନିର୍ଯାତନା ନିରୋଧୀ ଆଇନ ବାବଦେ ବୁଝେଇଥିଲେ। ବୌଦ୍ଧ ପିଏମ୍ଶ୍ରୀ ସରକାରୀ ବାଳିକା ଉଚ୍ଚ ବିଦ୍ୟାଳୟନ ଚାଲିଥିବାର ଜିଲ୍ଲାସ୍ତରୀୟ ପିଏମ୍ଶ୍ରୀ ଉତ୍ସବ ଉଦଯାପିତ ହେଇଯାଇଛି। ଜିଲ୍ଲାପାଳ ବିଭୂତି ଭୂଷଣ ନାୟକଙ୍କର ସଭାପତିତ୍ୱ ଆଉ ଜିଲ୍ଲା ଶିକ୍ଷା ଅଧିକାରୀ ଟେମଲାଲ ଦୁବେଙ୍କର ଦେଖରେଖ ଥି ହେଇଥିବାର କାର୍ଯ୍ୟକ୍ରମ ଥି ମୁଖ୍ୟ ଅତିଥି ଭାବେ କଣ୍ଟାମାଲ ବିଧାୟକ କହ୍ନାଇ ଚରଣ ଡାଙ୍ଗ ଯୋଗ ଦେଇଥିଲେ। ପାନିପାଗ। ରାଜ୍ୟର ବଡ଼ଭାଗି ଜାଗାନ ଶୀତର ପ୍ରଭାବ କମିଛେ। ଆଏବା 24 ଘଣ୍ଟା ଭିତରେ ରାତିର ତାପମାତ୍ରା 2ନୁ 3 ଡିଗ୍ରୀ ତକ୍ କମବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାନିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ରାଜ୍ୟର ସମୁଦ୍ର ଖଣିର ସାତଟା ଜିଲ୍ଲାନ ହାଲକାନୁ ମଧ୍ୟମ ଧରଣର କୁହୁଡ଼ି ହେବା ବୋଲି କେନ୍ଦ୍ର ତରଫୁ କୁହାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଦକ୍ଷତା ବିକାଶକେ ବଢ଼ାବାରଟା ମାନବ ସମ୍ବଲ ଥି ଗୁଟେ ନିବେଶ ଆଏ, କହେଲେ ରାଷ୍ଟ୍ରପତି। ବ୍ଲାକ୍ ସ୍ୱାନ୍ ସମ୍ମିଳନୀ 2026 ଥି ହେଲେ ସାମିଲ। ଛାତ୍ରଛାତ୍ରୀମାନେ ନିଜର ପାଠ ପଢ଼ାବାର ତରିକା ଉପରେ ବିଶ୍ୱାସ ରଖିକିରି ତୟାରୀ କରବାରକେ ପରାମର୍ଶ ଦେଲେ ପ୍ରଧାନମନ୍ତ୍ରୀ। ପରୀକ୍ଷା ପେ ଚର୍ଚ୍ଚାର 9 ନମ୍ବର ସଂସ୍କରଣ ଥି ଛାତ୍ରଛାତ୍ରୀମାନଙ୍କର ସଙ୍ଗେ କଲେ ବିଚାର ବିନିମୟ। ଆଉର୍ ଛାତ୍ରଛାତ୍ରୀମାନଙ୍କର ସଙ୍ଗେ ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମ ଦେଖିଲେ ରାଜ୍ୟପାଳ ଆର୍ ମୁଖ୍ୟମନ୍ତ୍ରୀ। ଆଜିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।